ଜୁହାର, ମୋର୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ପୋଟଲ କୋରମାର ରେସିପି, ଯେନ୍ଟା କି ଆପଣମାନେ ବହୁତ ସହଜ ଆଉ ଜଲ୍ଦି ବନେଇ ବି ପାରବେ। ଆଜିକା ଯେନ୍ ମୁଇଁ ସେୟାର କରମି ଇ ରେସିପିଟା, ଆପଣମାନଙ୍କୁ ଯଦି ଟିକେ ବି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ଟେ କରବେ ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ରେସିପିକେ ସେୟାର କରବେ। ଆଉ ଲେଟ୍ ନା କରି କରି ଚାଲୁନ୍ ଭୁଜି ଷ୍ଟାଇଲ୍ ପୋଟଲ କୋରମା ରେସିପିଟା ବନେଇ ନେମା। ଇନୁ ମୁଇଁ ନେଇଛେଁ ପୋଟଲକେ ଧୁଇ ଧୁଆ କରି ଆଉ ତାର୍ ଦୁଇ ସାଇଡ୍କେ କଟ୍ ଲଗେଇ କରି ଚାରିଆଡ଼ୁ ଏନ୍ତା କଟ୍ ଲଗେଇ ନେଇଛେଁ, ଯେନ୍ଟା କି ମସଲା ଆମର୍ ଭିତରକେ ରସ୍ ପୁରା ଢୁକି ବି ପାରବା। ଆପଣମାନେ ଚାହିଁଲେ ଆପଣମାନଙ୍କର ଷ୍ଟାଇଲ୍ରେ ବି କାଟି ପାରବେ, ବାକି ମୁଇଁ ଚାରିଆଡ଼ୁ କଟ୍ ଲଗେଇ ନେଇଛେଁ। ଆଉ ଏନ୍ତା କରି ଥରେ ଯଦି ବନେଇ ଦେଖୁନ୍, ଆଉ କେନ୍ତା ଲାଗୁଛେ ତାର୍ ଟେଷ୍ଟ ଆପଣମାନେ ନିଜେ ଥରେ ବନେଇ କରି ଖେଇ ଦେଖୁନ୍, ତାହେଲେ ଯାଇ ରେସିପିଟା ଜାନି ପାରବେ। ତାରପରେ ସବୁ ପୁଟଲକେ କଢ଼େଇଥି ତେଲ୍ ଗରମ କରି କରି ସବୁ ପୁଟଲକେ ଭଲା ଛାନି ନେମା। ଆଉ ଏଟାକେ ପୁରା ଲାଲ୍ ହେବାର୍ ତକ୍ ଏନ୍ତା ସବୁ ପୁଟଲକେ ଦେଇକରି ଭାଜି ନେମା। ଆପଣମାନେ ଚାହିଁଲେ ଇନୁ ପୁଟଲକେ ଚାର୍ ଫାଲ୍ କରି କରି ବି ବନେଇ ପାରବେ, ନାଇଁ ହେଲେ ଦୁଇ ଦୁଇ ଫାଲ୍ କରି କରି ବି ଆପଣମାନେ ଚାହିଁଲେ ବନେଇ ପାରବେ। ତାରପରେ ସେଥିରେ ଦେଇନେମା ନୁନ୍ ଆଉ ହଲ୍ଦି। ନୁନ୍ ଆଉ ହଲ୍ଦି ଦେଲେ ତାର୍ କଲର୍ଟା ପୁରା ଚେଞ୍ଜ ହେଇଯିବା। ଏଟାକେ ଦେଇକରି ଏଟାକେ ପୁରା ବହୁତ ଭଲ୍ ହିସାବେ ଆମେ ଭାଜି ନେମା, ଯେନ୍ତା କି ତାର୍ କଲର୍ଟା ପୁରା ଚେଞ୍ଜ ହେଇଯିବା। ଏନୁ ଦେଖୁନ୍, ମୁଇଁ ଭାଜି ନଉଛେ ପହେଲା। ଆଉ ଏଟାକେ ଟିକେ ଢାପି ନେମା, ଯେନ୍ତା କି ଆମର୍ ପୁଟଲଟା ସବୁ ସିଝିଯିବା। ତ ସିଝିଯିବା ଭିତରେ ଇନୁ ମସଲା ଗୁଟେ ରେଡ଼ି କର୍ମା। ସେଥିର୍ ମୁଇଁ ନେଇଛେଁ ଜିରା, ଲେସୁନ୍, ପିଆଜ୍, ପୁସ୍ତକ ଦାନା ଆଉ ମଗଜ୍ ଆଉ ଅଦା। ଆପଣମାନେ ଚାହିଁଲେ ପୁସ୍ତକ ଆଉ ମଗଜକେ ଇନୁ ସ୍କିପ୍ ବି କରିପାରବେ। ବାକି ମଗଜ ଆଉ ପୁସ୍ତକ ଦେଲେ ତାର୍ ଟେଷ୍ଟଟା ପୁରା ଭୁଜି ଷ୍ଟାଇଲ୍ ବାଗିର୍ ଲାଗ୍ବା ପୁଟଲ କୋରମା ରେସିପିଟା। ଦେଖୁନ୍, ଆମର୍ ଇଆଡ଼େ ପୁଟଲ ବି ଆମର୍ ଭାଜି ହେଇକରି ପୁରା ଲାଲ୍ ହେଇଗଲାନ, କଲର୍ ପୁରା ଚେଞ୍ଜ ହେଇଗଲାନ, ଆଉ କେତେ ସୁନ୍ଦର ଦିଶଛେ ଦେଖୁନ୍। ତାରପରେ ସବୁ ଆଡ଼କେ ଏନ୍ତା ଉଲ୍ଟେଇ ନେଇ କରି ସବୁ ସାଇଡ୍କେ ଆମେ ପୁରା ଲାଲ୍ କରି କରି ଭାଜି ନେମା। ଭାଜି ହେଇଗଲା ପରେ ତାରପରେ ଆମେ ଗୁଟେ ପ୍ଲେଟ୍ରେ ସବୁ ପୁଟଲକେ କାଢ଼ି ନେମା। ତାରପରେ ସେହି କଢ଼େଇରେ ତେଲ୍ ଗରମ ହେବାର୍ ଲାଗି ଛାଡ଼ି ନେମା। ତେଲ୍ ଗରମ ହେଇଗଲା ପରେ ସେଥିରେ ଦେଇନେମା ଆମେ ତେଜପତର, ଗୋଲମରିଚ ଆଉ ଖଣ୍ଡେ ଡାଲଚିନି ଦେଇକରି ସେଟାକେ ପହେଲା ଭାଜି ନେମା। ଆଉ ଇନୁ ପିଆଜ ଦିଆ ହେଇଥିଲା, ମସଲାରେ ବଟା ହେଇଥିଲା, ସେଥିରେ ମୁଇଁ ଆଉ ପିଆଜର ୟୁଜ୍ ନା କରି। ତାରପରେ ଦେଇନେମା ସେଥିରେ ଗୁଟେ ଟମାଟର। ଟମାଟର ଦେଇକରି ଟମାଟରକେ ପୁରା ଭଲ୍ ହିସାବେ ଆମେ କଷି ନେମା। ଟିକେ କଷି ହେଇଗଲା ପରେ ତାରପରେ ସେଥିରେ ଦେଇନେମା ଆମେ ଯେନ୍ ବାଟିକରି ରଖିଥିବା ମସଲା। ତାରପରେ ଦେଇନେମା ମିର୍ଚା ପାଉଡର। ମିର୍ଚା ପାଉଡର ଦେଇ ସାରିଲା ପରେ ସେଥିରେ ଦେଇନେମା 1 ଚାମଚ ଫେର୍ ହଲ୍ଦି। ଆର୍ ସବୁକେ ମିକ୍ସ କରିନେମା। ସବୁକେ ମିକ୍ସ କରିନେମା। ଦେଖମା ଯେ ଆମର୍ କେତେ ବଢ଼ିଆ ପୁରା କଲର୍ଟେ ଆମର୍ ମସଲାରେ ଆସିଯିବା। ଦେଖୁନ୍, ମସଲାଟା ଆମର୍ କେତେ ସୁନ୍ଦର ପୁରା ଦେଖାଯାଉଛି ଯେ। ଆପଣମାନେ ଯେନ୍ତା ରାଗ୍ ଖାଏସନ୍, ସେହି ଅନୁସାରେ ହିଁ ମିର୍ଚା ପାଉଡର ନେବେ। ଟିକେ କଷି ନେଲା ପରେ ଯେନ୍ ଆମେ ଗିନାରେ ମସଲା ରଖିଥିଲା, ସେଇ ଗିନାରେ ଯେନ୍ ଟିକେ ଟିକେ ମସଲା ଲାଗିକରି ରଖିଥିଲା, ସେଟାକେ ଫେର୍ ଧୁଇକରି ତାର୍ ପେନ୍କେ ଆମେ ଦେଇନେମା। ଆଉ ସେଥିରେ ନୁନ୍ ଦେଇକରି ସେଟାକେ ଆମେ ସିଝବାର୍ ଲାଗି କଭର୍ କରିନେମା। ଗୁଟେ ଜିନିଷ୍ର ଟିକେ ଆମେ ଧ୍ୟାନ ଦେମା, ନାହେଲେ ଆମର୍ ତରକାରୀଟା ପୁରା ବିଗିଡ଼ି ଯିବା। ଆଉ ସେଟା ହଉଛେ ନୁନ୍। ନୁନ୍କେ ଆମେ ପୁଟଲ୍ଥି ଦେଇଥିଲା, ସେଥିର୍ଲାଗି ଯେତେ ଦରକାର ମସଲାରେ ଆମେ ସେତେ ହିଁ ନୁନ୍ ଦେମା, ନାହେଲେ ନୁନ୍ର ଲାଗି ଆମର୍ ତରକାରୀଟା ପୁରା ବିଗିଡ଼ି ଯିବା। ତାରପରେ କଭର୍ କାଢ଼ି କରି ଦେଖମା, ଆମର୍ ମସଲାଟା କେନ୍ତା ପୁରା ସବୁ ତେଲ୍ ଉପରକେ ବାହାରି ଆସ୍ଲାନ। ତାରପରେ ସେଥିରେ ଦେଇନେମା ଆମେ ଚିକେନ୍ ମସଲା। ଆଉ ଚିକେନ୍ ମସଲା ଦେଲେ ତାର୍ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଇନୁ ଚାହିଁଲେ ମିଟ୍ ମସଲା, ଗରମ ମସଲା ଆଉ ବି କିଛି ମସଲା ଦେଇ ପାରବେ ଆପଣମାନେ। ବାକି ଇନୁ ଚିକେନ୍ ମସଲା ମୁଇଁ ୟୁଜ୍ କରିଛେଁ। ଦେଖୁନ୍, ଆମର୍ ମସଲା କେତେ ପୁରା ସୁନ୍ଦର ଦେଖାଯାଉଛେ। ଆପଣମାନେ ଦେଖିକରି ଜାନି ବି ପାରୁଥିବେ କେତେ ସୁନ୍ଦର ଦେଖାଯାଉଛେ। ତାରପରେ ସେଥିରେ ଯେନ୍ ଆମେ ଭାଜି କରି ରଖିଥିବା ପୁଟଲ ସବୁକେ ଦେଇକରି ମସଲାକେ ସବୁକେ ଆମେ ମିକ୍ସ କରିନେମା। ଭଲ୍ ହିସାବେ ମିକ୍ସ କର୍ମା, ଯେନ୍ତା କି ଆମର୍ ପୁଟଲ ଭିତରକେ ସବୁ ମସଲା ମାନେ ପୁରା ପଶିଯିବା ଆଉ ତାର୍ ଟେଷ୍ଟଟା ବହୁତ ହି ବଢ଼ିଆ ଲାଗ୍ବା। ଟିକେ ମସଲାକେ କଷି ସାରିଲା ପରେ ପୁଟଲ ସାଙ୍ଗେ ସେଥିରେ ଦେଇନେମା ଆମେ ଗୁଟେ ଗିନା ପେନ୍। ଆଉ ଇନୁ ଗରମ ପେନ୍ର ହିଁ ୟୁଜ୍ କରବେ, ଥଣ୍ଡା ପେନ୍ର ଯଦି ଆମେ ୟୁଜ୍ କର୍ମା ବେଲେ ତରକାରୀର ଟେଷ୍ଟଟା ପୁରା ବିଗିଡ଼ି ବି ଯିବା। ତାରପରେ ଟିକେ ପରେ ଆମର୍ ମସଲାର ଯେନ୍ ପେନ୍ ଦିଆହେଇଛେ, ଟିକେ ଟାଇମ୍ ପରେ ଆମର୍ ଇଟା ପୁରା ଫୁଟିବା। ଦେଖୁନ୍, କେତେ ବଢ଼ିଆ ଦିଶଛେ ଆମର୍ ପୁଟଲ କୁର୍ମା ରେସିପିଟା। ଆପଣମାନେ ନିଶ୍ଚୟ ଥରେ ଟ୍ରାଏ କରନ୍ତୁ। ତାରପରେ ଦେଖୁନ୍, ଇନୁ ଆମର୍ ଫୁଟିଗଲାନ। ଫୁଟଲା ପରେ ଇନୁ ତାର୍ ସାଇଡ୍ ସାଇଡ୍କେ ତାର୍ କଲର୍ ବି କେନ୍ତା ଚେଞ୍ଜ ହେଇଗଲାନ। ତାରପରେ ଇଟାକେ ଆମେ ଆଉ ଟିକେ କଭର୍ କରିନେମା, ଯେନ୍ତା କି ଆଉ ଟିକେ ତାର୍ ମସଲା ଭିତରକେ ପଶିଯିବା। ତ ଇନୁ ଦେଖୁନ୍, ଆପଣମାନେ ଦେଖିକରି ଜାନି ବି ପାରୁଥିବେ ମସଲା କେନ୍ତା ସବୁ ପୁରା ତାର୍ ଭିତରକେ ପଶି ଯାଇଛେ। ତାରପରେ ଯେନ୍ ମୁଇଁ ଗୁଟେ ଆଡ଼େ ଗରମ କରିଥିଲି ପାଏନ୍, ସେହି ପାଏନ୍ରେ ଗୁରସ୍ 2 ଚାମଚ ଗୁଲି କରି ମୁଇଁ ଏଥି ଦେଇଛେଁ। ଆପଣମାନେ ଇନୁ ଚାହିଁଲେ କାଜୁର ପେଷ୍ଟ ବି ଦେଇପାରବେ। ମୁଇଁ କାଜୁର ପେଷ୍ଟ ବଦଲା ଏଥି ଗୁରସ୍ ପାଉଡରକେ ଦେଇଛେଁ। ଆଉ କିଛି ନୂଆ ହିସାବେ ସବୁ ଟ୍ରାଏ କରିଛେଁ, ଖାଇପାରବେ। ଆଉ ସବୁଥିରେ ମୁଁ ଆଶା କରୁଛେଁ ଆପଣମାନଙ୍କୁ ରେସିପିଟା ବଢ଼ିଆ ଲାଗ୍ସି। ଆଉ ଇ ଷ୍ଟାଇଲରେ ବନେଇ ଦେଖୁନ୍। ମୋର୍ ଇ ନୂଆ ରେସିପିଟା ଆପଣମାନଙ୍କୁ ଯଦି ଭଲ୍ ଲାଗିଥିଲା, ଟ୍ରାଏ କରୁନ୍। ପ୍ଲିଜ୍। ଆଉ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କରି ବତାବେ, ସବସ୍କ୍ରାଇବ୍ କରିନେବେ ଆଉ ଆଗକେ ଏନ୍ତା ନୂଆ ନୂଆ ରେସିପି ଭିଡ଼ିଓ ଦେଖିପାରବେ। ଅଲ୍‌କେ ଦବେଇ ନେବେ, ଯେନ୍ତା କି ନୋଟିଫିକେସନ୍ ଆପଣମାନଙ୍କ ନିକେ ପହେଲା ହେଇକରି ପହଞ୍ଚିଯିବା। ପୋଟଲ କୁର୍ମା ରେସିପିଟା ଆମର୍ ବନେଇକରି ପ୍ରସ୍ତୁତ ହେଇଗଲା। ଆଉ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଗୁଟେ ନେକ୍ସଟ ଆଉ ଫେର୍ ଗୁଟେ ସୁନ୍ଦର ରେସିପିରେ ମିଲମା। ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ।